ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର୍ ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଏଇଟା ଚାହା ବସେଇ ଦେଲି, ଦେଖୁନ୍। ଆର୍ କିନି ସେ ଆଡ଼େ ବସେଇ ଦେଇଛେ ଭାତ ପାଇଁ। ଆର୍ ତ ରାତି ସାରା ପୁରା ଘିଡ଼୍ ଘିଡ଼୍ ଚଟ୍ ଚଟ୍ କରି ବର୍ଷା ହେଇଛେ, ବହୁତ ବର୍ଷା ହେଲା। ଆରୁ ବର୍ଷାକେ ତ ଡର୍ ନି ଲାଗେ, ଘିଡ଼୍ ଘିଡ଼୍ ଚଟ୍ ଚଟ୍ ଯେନ୍ କରୁଥିସି ବହୁତ ଡର୍ ଲାଗ୍ସି। ଆର୍ ଆମେ ଏନ୍ତା ମେଲା ଜାଗାରେ ରାନ୍ଧୁଛୁଁ କିନି, ହେଥିର୍ ଲାଗି ଆମକୁ ବହୁତ ଡର୍ ଲାଗ୍ସି। ଆର୍ ଚାଲ୍ ଏତି ଭିତରେ ରାନ୍ଧମା ବେଲେ ସେନି ବସିନେ ଫ୍ରି ଲାଗ୍ସି ଗୋ ବଲବା, ସବୁଆଡ଼ୁ ପୁରା ଉଜାଲା ଆସୁଥିସି କିନି, ସେଥିର୍ ଲାଗି ସେ ଇନେ ଏକା ରାନ୍ଧୁଁ ବଲସି। ଦେଖୁନ୍, ଚାହା ହେଇଗଲାନ। ଆରୁ ଏନେ ଦାଏଲ୍ ଟିକେ ଭାଜି ଦେଇକରି ବସେଇ ଦେଇଥିନି, ସେ ବୁଇନେ ଅଛେ କିନି, କାଁ ହେଲା ଘାଏ ଘାଏ ବୁଇ ରଡ଼୍ସି। ଏଭେ ଯେ ନି କହୁନ, ଯେତେ ବଡ଼୍ ହେଲାନ ସେତେ ଉତ୍ପାତ ହଉଛେ। କେତେବେଲେ କେନ୍ତା ଘାଏ ଘାଏ ମା ମା ହେସି, ନି ହେଲେ ଇଆଡ଼େ ଦାଏଲ୍‌କେ ଭାଜି ଦଉଛେଁ ବେଲକେ ଭାତ୍ ପାନି ଟିକେ ଫୁଟି ଆଏଲାନ। ଏଇଟା ଦେଖୁନ୍, ମୁଇଁ ତାର୍ ଖାପନିକେ ଅଲଗେଇ ଦେଲି ବା ବୋଲଛେଁ, ଫୁଟି ଗଲାନ। ଆର୍ ମୁଇଁ ଏଟାକେ ସ୍ଲୋ କରିଦେମି ଯାଉଛେଁ, ଆର୍ ଚାଉଲ୍ ଟିକେ କେତେ ବଲବା ଯେ ଟିକେ ପଚରେଇ ଲଗେଇଦେମି କରି ବାଛଲେ ଯେ। ଆର୍ ଏଇଟା ଯେନ୍ତା ସିଟି ମାରିଦେଲା, ମୁଇଁ ତାହାକେ ଟିକେ ସ୍ଲୋ କରିଦେଲି। ଆର୍ ମୁଇଁ ଯେନ୍ତା ଦାଏଲ୍ ହେଲେ ବି କିନି ମିର୍ଚା ଦୁଇଟା ପରଝିଥିସି ଯେ ମୁଇଁ ସେ ମିର୍ଚା ନେଇକିରି ମୁଇଁ ଖାଏସି, ଆର୍ ଇତି ଖାଏସି, ଦୁଇ ଜଣ ଖାଏସୁଁ। ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ସେଠି ବଢ଼ିଆ ଭିଡ଼ିଓ ହଉଛି ରେ। ହଁ, ଭଏରା ଏଇଟା ଠିକ୍ ବର୍ଷା ପାଗକେ କିନି ଆନିଛେ ନ ବରା ଆର୍ କୁଟୁଛେ ନ ଚନା ବି ଠିକ୍ ଝାଡ଼ା ହେବା। ଭେରି ଗୁଡ୍, ଭେରି ଗୁଡ୍ ବୋଲଛେ ମୁଇଁ ଏଇଟା। ଏଇଟା ମୋର୍ ବେଟା ଫୋନ୍ କଲା ତ। ହଁ। ସେଥିରେ ମୁଇଁ ସିଙ୍ଗଡ଼ା ଆନିଦେନି। ହଁ। କୁଟ ନ ବେଟାର, ଏଇଟା ହିସାବେ ତୁଇ ବି ଆସିଗଲା, ଆସିଗଲା କଣ୍ଟିଆ ବେଛୁ। ଆଉ ଏଠି ମାନେ ବହୁତ ଦିନ ଆଗରୁ କହିଥିଲେ ଚନା ଖାଇସନ୍ ବୋଲି। ମୋର୍ ଜଣେ ଏଠି ଖାଇସନ୍ ଚନା ତ, ବୋଲେ ଏଇଟା ମୁଇଁ ଚନା ଆନି ଦେଇଛେ। ଆନି ଦେଇଛେ। ତାର ବେବି ନାନୀ ଆର୍ ସେ ଖାଇସନ୍ ଯେ ଖରା ଦିନେ କାନ ଖାଇସନ୍ ବୋଲସନ୍। ଇ ବର୍ଷା ଦିନେ ଝାଡ଼ା ହେବା। କାଁ ବେଟା? ବେଟା? ଚନା। ଲେଫରେଇକିରି ବସଲା, ସେ ଚନାକେ ବହୁତ ଭଲ ପାଏସି, ଆର୍ ମୁଇଁ ବି ପ୍ରକୃତରେ ମୁଇଁ ବି ବହୁତ ଭଲ ପାଏସି। ବେଲେ ଆମର୍ ଦୁଇ ଲୋକର୍ ଲାଗି ସେ ଚନା ଆନି ଦେଇଛେ, ଆର୍ ତାର୍ ଲାଗି ଆର୍ ତାର୍ ଝିର୍ ଲାଗି ଆନିଛେ ସିଙ୍ଗଡ଼ା। ନାଇଁ, ଝୁମି ସୁମି ମାନଙ୍କର୍ ଲାଗି ବି ଆନିଛେ ଯେ, ମୁଇଁ ସେଟା ନି ବଲବାର୍, ବାକି କିନି ବର୍ଷା ପାଗକେ ବଢିଆ ହେଇଛେ ନ, ଆର୍ ଲେଟ୍ରିନ୍‌କେ ଦୌଡ଼ି ଦୌଡ଼ି ଅଥା ହେଇଛନ୍ ବାପୁଜୀ। ତମେ ବି ଖାଇବ ମୋ ସାଙ୍ଗେ? ତମର ଇଚ୍ଛା, ଦେବ ବେଲେ ଧୁନୁ। ଓକେ। ଦୁଇଟା ଦେବୁ? ଓ, ଗୁଟେ ଦେବୁ? ହଁ, ତୁଇ ଗୁଟେ ଆର୍ ମୁଇଁ ଗୁଟେ। ଆହା, ଦୁଇଟା ରଖିଛେ, ମତେ ଗୁଟେ ଦେବା ପଡେ। ବହୁତ ଦେଇଛି। ଦେଖୁନ୍ ଫ୍ରେଣ୍ଡସ୍, ଏଟା କେତେ ଆନିଛେ ଚନା ଚରପଟି ଘିନି ଆନିଛେ। ଆର୍ ଏଟା ସେ ପତର ଧରିକି ସେ ନୂଆଖାଇରେ ଯେନ୍ତା ଭାଗ କରସନ୍, ହେନ୍ତା କରୁଛେ। ବାପା କିଏ ଆନି ଖାନ୍? ବାପା। ପତର ପତର ପାନ ପତର, ପାନ ପତର, ମାଇ ମିର୍ଚା ଗଛ ତୁଲଲେ ଯେ ଫେର୍ ବର୍ଷା ହଉଛେ, କେନ୍ତା ବର୍ଷା ଦେଖୁଛୁ କି? ଏଟା ଦେଖୁନ୍ ଫ୍ରେଣ୍ଡ, ବନେଇଥିଲା ଚଟନି, ସିଙ୍ଗଡ଼ା ଆନିଛେ, ଆର୍ ତାରପରେ ଆନିଛେ ଛତି, ଆର୍ କିନି ଏନ୍ତା ବର୍ଷା ପାଗେ ଏନ୍ତା ଦେଖୁନ୍ ମାଛି, ଏନ୍ତା ଡର ଲାଗୁଛେ ଯେ ନି କହୁନ ଖାଇବାର୍ ଲାଗି। ଆର୍ ବର୍ଷା କିନି କିଛି ନି ହେଲେ ବି 15-20 ଦିନ ହେଲାନ ଲାଗି ରହୁଛେ, ଦିନେ କି ଦୁଇ ଦିନ ଟିକେ ଟିକେ ଖରା ଯେନ୍ତା ହେଲା କିନି, ଦେଖୁନ୍ ଏଟା ବର୍ଷା। ଏନ୍ତା ଚାଲି ଯାଉ ଝିପି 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 ରେ ବୁଇ ପଡବୁ ଫେର୍ ଦେ। ତତେ ଛନା ଏନ୍ତା ବେଲା କେଁ ବେଡ଼ି ପତର ରେ ଖସଲେ ବେଡ଼ି ମାନେ ବୋଲଛେ। ଦେଖୁନ୍ ଇଟା କିନି, ଇଟା ଆର୍ ବ୍ଲିଚିଂ ପାଉଡର ଦେଇକରି କାଲି ରେଥିଛେ, ରେଥିଛେ ଯେ କେତେଟେ ଆମର ବୁଇ ହିଟି ପଡଲା। ବୋଇଲେ ଏଟା ରେଥିଛେ ହେଲେ ସେ କଥା ନି ମାନବାର୍। ଆସିକିରି ସମସ୍ତେ ଖାଉଛନ୍ ଏଟା। ଆର୍ ତାରପରେ କିଏ ବଲବା ପେଟ୍ ଚିଉଛେ, କିଏ ବଲବା ଏଇଟା ହଉଛେ। ଗୋଟେ ଜାଗାଟେ ଥୁଆ ହେଇଛେ। ଛତି ଯେ ଯେ ନି ଖାନ୍, କଙ୍କଡ଼ୋ କାଟିକିରି ଏଇଟା ଛାନୁଛେ। ସେ ବଡ଼ ବଡ଼ କଙ୍କଡ଼ୋ, ଦେଶୀ କଙ୍କଡ଼ୋ ନି ସେଇଟା। ବସେଇ ଦେଲାନ ଏଇଟା ଘୁନେ। ଦେଖ। ଜଣେ ଦୁଇ ଜଣ ଛତି ନି ଖାନ୍ ତ। ଆର୍ ବର୍ଷା ଦିନ ଲାଗି ମୋର୍ ବାପା ବି ଖାଇବେ କେନ୍ତି କିଏ ଆନୁ, ସେଥିର୍ ଲାଗି ଏଇଟା କଙ୍କଡ଼ୋ ଛାନି ଦେଇଛୁଁ। ଆର୍ ମୋର୍ ବାପାର୍ ଲାଗି ବି, ମୋର୍ ବାପା ବି ନି ଖାନ୍ ଛତି ଟିକେ, ହେତ୍କି ବି ଭଲ୍ ନି ପାନି ନେ, ଆର୍ ବର୍ଷା ଦିନ ଜହ ନି ଖାନ୍ ବେଲେ ତାଙ୍କର୍ ଲାଗି ପାତର୍ଘଣ୍ଟା ଦୁଇଟା ଯାଉଛେ ମସରେଇ ଦେମି। ଏଟା ଦେଖୁନ୍, ଛତିକେ ପୁରା ବାଛି ଦେଲି, କାଟି କୁଟା ଦେଲି, ଆର୍ ହଲ୍ଦି ପାନିରେ ଏଟା ଦେଇ ଦେଇଛେଁ। ଆର୍ ତାରପରେ ଇତି ରାନ୍ଧବା ଏଇଟା। ଏଇଟା ଛତି ରାନ୍ଧବା ଲାଗି ରେଡି କରିଦେଲା। ତେଲ ଟିକେ ଦେଇଦେଲା, ଗରମ ହେଇଗଲା କି ଉଇଲ୍ ଦେଇଦେଲା। ହଏ, ଦାନ୍ତ କ୍ରିଷ୍ଣା ଯାହା ପାରିଲେ ତାହା ଦିଆ ହେସି ତାର୍ ନ। ଏଇଟା ଦେଇଦେଲା କିନି, ନୁନ୍, ହଳଦୀ, ନୁନ୍। ଏଇଟା ଯେନ୍ତା ହେଇଗଲା, ମସଲା ଦେଇଦେଲା। ଆର୍ ତେଲରେ, ଇ ଉଇଲରେ ଏକା ଦେଇଦେସି କିନି, ହଳଦୀ ଆରୁ ମିର୍ଚା ଗୁଣ୍ଡ। ବୋଇଲେ ଦେଖୁନ୍, ମସଲା ଭାଜି ଦେଲାନି। ଆର୍ ଯେତେ ବି ରନ୍ଧା ଘରକେ ଯେତେ ସଫା କଲେ ବି କିନି, ବର୍ଷା ଦିନର୍ ଲାଗି ଆମର୍ ରନ୍ଧା ଘର ଟିକେ ନି ହେଇଗଲା ବେଲେ ଏନ୍ତା ହେଇଯାଏସି। ନି ହେଲେ ସବୁଦିନେ ସର୍ଫ ଦେଇକିରି ରେଥୁଛେ ନ, କାଁ କରବା ହେଲେ, ହଁ କି ନି? ଦେଖ, ଇଆଡ଼େ ମସଲା ନି ହେବାର୍ ତାଲ୍ ସିଆଡ଼େ ପାତଲଘଣ୍ଟା କାଟି ଦେଲାନ। ଆର୍ ସେ ଜଲ୍ଦି ଜଲ୍ଦି କରିଦେସି। ଆର୍ ଇନେ ଆମର୍ ରନ୍ଧା ଘରେ ଟିକେ ବଲ୍ବଟେ ଲଗାବାର ଅଛି କିନି, ହେଥିର୍ ଲାଗି ବୋଲିକରି ଆଜି ଜଲ୍ଦି ଜଲ୍ଦି ରାନ୍ଧି ଦଉଛେ। ନି ହେଲେ ଅନ୍ଧାରିଆ ହେଇଯାଏସି ଇ ଜାଗା। ସାପ୍ କଟିଆକେ ବହୁତ ଡର ବୋଲିକରି ଆଜି ଏଟା ଜଣେକେ ଡାକିଛୁଁ, ଲାଇନ୍ଟେ ଲଗାମୁ ବୋଲିକରି। ଏଟା ଜୟଗୁରୁ ମସଲା ଟିକେ ଦେଇଦେବା। ଆଜି ତେଜପତର ଟିକେ ଦେସି, ଆଜି କାଁ ହେଲା ନି ଦେଲା ଆଜି ବୁଆ? କାଁ ହେଲା ନି ଦେଲୁ? ପାସରି ଦେଲୁ? ହଁ, ହରବର ହରବର ରାନ୍ଧୁଛେ ବୋଲିକି କିନି ଅଧା ପାସରି ଦଉଛେ ଏଟା। ହଁ। ଝୋଲ୍ ଟିକେ ନି ହେଲେ ଭଲ୍ ଲାଗ୍ସି କେଁ ରେ? ହଁ, ଆର୍ ଟିକେ ସିଝବା ଦେ। ଥରେକେ ଚାର୍ ପାକିଟ୍ ଆନି ପକେଇଥିଲା କିନି ଛତି, ବେଲେ ଆଜି ଦୁଇ ପାକିଟ୍ ରାନ୍ଧଲୁ ଆର୍ କାଲ୍‌କି ଦୁଇ ପାକିଟ୍ ରାନ୍ଧିଦେମୁ।